ଜୟ ମା ସମଲେଇ। ଆର୍ ସକାଲୁ ସକାଲୁ ଇଟା 7 ବାଜଲା, ସଭେ କେନ୍ତା ଅଛ? ମୁଇଁ ତ ଜାନିଛେଁ, ଆଶା କରୁଛେଁ ସଭେ ଭଲରେ ଥିବ, ଆର୍ ମୁଇଁ ବି ଭଲରେ ଅଛେଁ। ଇଟା ଚାହା ଟିକେ ବନାସି ବେଲି ସକାଲୁ। ଚାହା ଟିକେ ନାଇଁ ପିଇଲେ ତ ମତେ ଭଲ୍ ନାଇଁ ଲାଗେ, ଆଉ ମୁଇଁ କିଛି କାମ୍ ବି ନାଇଁ କରେ ଚାହା ନାଇଁ ପିଇଲେ। ଚାହା ହଉଛେ ମୋର୍ ବେଷ୍ଟ। ମୁଇଁ ଚାହାକେ ମତେ ଜହ ଭଲ୍ ଲାଗ୍ସି। ଇଟା କଢ଼େଇ ବସେଇ ନେଲି ଦେଖ, ଦେଲ୍ ଭାଜବାର୍ ଲାଗି। ଇହାଦେ ମୁଇଁ ଦେଲ୍ ଭାଜା ଷ୍ଟାର୍ଟ କରମି। ଦେଲ୍ ଭାଜି ସାରିଲେ ଯାଇକି ଗାଧମି। ଗରମ ଥୁ କିନି ପଛେ କାନା ହୁଏ। ଦେଖ, ଷ୍ଟାର୍ଟ ହେଇଗଲା ଦେଲ୍ ଭଜା ଇଟା। ଇହାଦେ ଦେଲ୍ ଭାଜମା, ଦେଲ୍ ଭଜା ସରବା, ତାପରେ ଯାଇ ଗାଧବା। ପଛେ ଗରମ ଲାଗ୍ସି, ଭାଜି ନାଇଁ ହୁଏ, ବେଲେ ଇହାଦେ ଭାଜି ନେସି। ସେ ଚଟନି ଯେନ୍ ପିସାସୁଁ ବୋଲିକରି ଦେଖ, ଇଟା ପିସା ହେଇଛେ। ଆଉ କେନ୍ତା କରି ପିସାସୁଁ ଚାଲ ଦେଖ। କେନ୍ତା ମେସିନ୍ ଚିଲ୍ଲୁଛେ ଘଡ଼େ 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 ଘଡ଼େ। ଦେଖ, ଇ ଚଟନି ଯେନ୍ତା ପିସା ବି ହଉଛେ, ଟେଷ୍ଟ ବି ହେନ୍ତା। ଯଦି ହେ ଚଟନି ଖେଇଯିବ ବେଲେ କିନି ଡାଇରେକ୍ଟ ପଲେଇ ଯିବ ବସ୍ ଷ୍ଟାଣ୍ଡ, ବଲାଙ୍ଗୀର ବସ୍ ଷ୍ଟାଣ୍ଡକେ। ଚଟନି ଖେଇଦେବ, କେନ୍ତା ଟେଷ୍ଟ ଲାଗ୍ସି। ଆର୍ ଗୁଟେ ଜାଗା ନୁ କିନି ଅଛେ କହେମି, ପଲେଇ ଯିବ ହସ୍ପିଟାଲ ଛକ୍, ଆମର୍ ପାଟନେଶ୍ୱରୀ ମନ୍ଦିର ଅଛେ, ଆଗକେ ଟିକେ ଯିବ, ବଢ଼େ ବଢ଼େ ବହ୍ନି ବଢ଼େ ଗଛ୍ ଗୁଟେ ଅଛେ। ଆର୍ ଫେର୍ ଛାଟେ ଛାଟେ ପଲେଇ ଯିବ, ଦୁକାନ ଦୁଇଟା ଅଛେ, ସେ ଦୁକାନ ଆଗେ ପାଖ୍କେ ଯିବ ବେଲେ ସେନୁ ଅଛେ ଆମର୍ ଇଟଲି ଦୁକାନ। ସେନୁ ପାଏବ ଏନ୍ତା ଚଟନି। କେନ୍ତା ଲାଗ୍ସି ଖାଲି ଟିକେ ଟେଷ୍ଟ କରବ। ଜାନଲ ତ, ଖାଇ ଦେଖବ, ଖାଲି ମୁହଁ ନୁ ପେନ୍ ବାହାରି ଯାଉଥିବା ନ ପୁରା। ଚଟନି କେତେ ଟେଷ୍ଟ ଲାଗ୍ସି, ଟେଷ୍ଟ ବେଲେ ଟେଷ୍ଟ କହି ନାଇଁ ହୁଏ ନ, ବହୁତ ଟେଷ୍ଟ। ସଭେ ଆସବ ନ, ଖାଇଯିବ। ଏନକି ପାଟନେଶ୍ୱରୀ ମନ୍ଦିର ଆଗକେ ଯିବ, ହସ୍ପିଟାଲ ଛକ୍ ସାମନେ ସାମନେ ଇଟଲି ଦୁକାନ ଅଛେ, ଚଟନି ଖାଇବ, ହେନ୍ତା ଚଟନି କାହିଁ ନାଇଁ ପାଉଥିବ। ସମଗ୍ର ଚଟନି ଆଉ ଗୋଟେ ଅଲଗା, ଆଉ ଆମର୍ ଚଟନି ଅଲଗା। ଦେଲି, ମୁଇଁ ତ ନୁହେଁ ଇଟା କାଣା ବୋଲୁଥିଲି, ଦେଲ୍ ଇହାଦେ ଭାଜି ସେଇଛେଁ, ଦେଲ୍ ଭାଜି ନେସି ବେଲି। ଆଉ ଇଟା ସବୁ ରାନ୍ଧବାରଟା ବି ସବୁ ଦେଖ କାମ୍ ଭିଡ଼ିଓ ନି ଜାନତି, ଇଟା ସୁରସୁ ଦେଖ ଦେଇନେ ଦେଇ। ସରିଗଲା, ଇହାଦେ ଦେଖ ରନ୍ଧା ବଢ଼ା ଷ୍ଟାର୍ଟ ହେଇଗଲା। ଇଟା ଦେଖ ଦେଲ୍ ହେଲାନ, ଆଉ ଇଟା ସାରୁ ସିଝା ହେଇଛେ, ରାନ୍ଧମି। ଚାଲ କେନ୍ତା କରି ରାନ୍ଧମା ଯେ ଦେଖବ। ଇଟା କୁନ୍ଦୁରୁ ଭଜା ସରିଛେ। ଚାଲ କେନ୍ତା କରି ରାନ୍ଧମା ଯେ ଦେଖମା। ଦେଖ ମ୍ୟାଗି ଖାଉଛେ, ଇଟା ଚିପ୍ସ ଦେଖ ଖାଉଛେ। ଦେଖ ଇଟା ମସଲାରେ ଦେଇଛେଁ ସୁରସୋ, ଜିରା, ପିଆଜ୍ ଆଉ ଲେସୁନ୍, ମିର୍ଚା, ଟମାଟର ଟିକେ ଦେଇନେଇଛେଁ। ଆଉ ଇଟା ରାନ୍ଧମା ଇହାଦେ ସାରୁ ଝୋଲ୍। ସୁରସୋ ଦେଖ ଦେଇନେଲି, ସୁରସୋ ତତିଗଲା, ମସଲା ବି ଦେଇନେଲି। ପଣସ୍କେ ଇଟା ସିଝେଇ ନେଇଛେଁ, ନୁନ୍ ଟିକେ ତାର୍ ଉପରେ ଦେଇ ନେଇଛେଁ। ଯେନ୍ ଯେନ୍ ମାନେ ବି ମୋର୍ ଭିଡ଼ିଓ ଦେଖୁଥିବେ, ଭାବୁଥିବେ, ଇ ଭାତ୍ ଖେଲାଟା କେନ୍ତା ନାଇଁ ଦେଖେ, ନାସ୍ତା ଖେଲାଟା କେନ୍ତା ନାଇଁ ଦେଖେ ବୋଲୁଥିବେ। ଭାତ୍ ଖେଲାଟା ବି ଦେଖାମି, ନାସ୍ତା ଖେଲାଟା ବି ଦେଖାମି। ମୁଇଁ ନାସ୍ତା କାଣା କି, ମୁଇଁ ନାସ୍ତା ଖେଏନି, ହେଲା। ସତ୍ କହେମି ବେଲେ ମତେ ନାସ୍ତା ପସନ୍ଦ ନାଇଁ ଲାଗେ ଦେଖ। ଆଉ ଯେ ମୁଇଁ ନାସ୍ତାରେ କାଣା ଖେସି କହେମି, 11-12 ବାଜିଲେ ଯାକି ମୁଇଁ ଭୁଜା ଟିକେ ଖେସି, ହେଲା। ଭୁଜା ଟିକେ, ମିକ୍ସଚର୍ ଟିକେ, ହେଟା ଖେସି ଆଉ ଚାହା ଟିକେ ପିସି। ଆଉ ବାକି ଜିନିଷ୍ ମତେ ଖେଲେ ଟିକେ ଭଲ୍ ନାଇଁ ଲାଗେ କି ମୁଇଁ ସେ ବରା, ସିଙ୍ଗଡ଼ା, ଇଟଲି, ହେ ଜିନିଷ୍ ମାନେ ଟିକେ ମତେ ପସନ୍ଦ ନାଇଁ ଲାଗେ, ହେଲା। କେଭେ କେନ୍ତା ବାଇଚାନ୍ସ ଖେସି, ନାଇଁ ହେଲେ ମୋର୍ ଫେଭରାଇଟ୍ ଏ ଭୁଜା ଆଉ ଚାହା, ହେତ୍କି ଖାଲି ଖେସି, ଆଉ ବାକି କିଛି ନି। ନାଇଁ ହେଲେ ଖେସି। ଲାଇଟ୍ ତ ପଲେଇଗଲା ଦେଖ। ନାଇଁ ହେଲେ ମୁଇଁ କାଣା ଖେସି କହେମି କେଁ, ବିସ୍କୁଟ୍ ଖେସି, ମେରିଗୋଲ୍ଡ ବିସ୍କୁଟ୍ ଆଉ ଚାହା ହେଲେ ମୋର୍ ଫେଭରାଇଟ୍ ଏ। ଇଟା ହଉଛେ ପଣସ୍, ପଣସ୍କେ ଛାନି ନେଇଛେଁ। ଆମେ ଗାଁନୁ ଆସ୍ଲୁ ବେଲେ କିନି କାଲିକା ଇଟା ପଣସ୍ ରଖିଥିଲେ ମୋର୍ ବୋହୁ ଘରେ। ଯେ 2-3 ଦିନ୍ ହେଲାନ ବୋଲୁଥିଲେ, ତୁନ୍ ଶାଗ୍ କେତେଟେ ଅଛେ ନା ରାନ୍ଧି ନ ଥାଉ ବୁଆ ବୋଇଲେ। କେନ୍ତା କରି ହେବା ଯେ ବୁଆ ବୋଇଲେ। ମୁଇଁ ବୋଇଲି, ଦିଅ ତମେ ନାଇଁ ରାନ୍ଧ ବୋଇଲେ, ମୁଇଁ ହେଲେ ନେମି, ମୁଇଁ ହେଲେ ନେଇଯିମି ବୋଇଲେ। ପଣସ୍କେ ଆନି ଆଇଲି ଇଟା। ଆନି ଆଇଲି ପଣସ୍କେ ବୋଇଲେ ତ ଛାନି ନେଇଛେଁ ଇଟା। ପଣସ୍ ଥୁ ଦେଇ ନେଇଛେଁ ଆମର୍। ଇଟା ଦେଖ, ଏଦେ ଟିକେ ଛାନ୍ଲିନ ଏତ୍କି। ଦେଖ ଏଦେ, ଚାଉଲ୍ ଦେଇନେଇଛେଁ, ଚାଉଲ୍ ଗୁଣ୍ଡ, ଆରାରୁଟ୍ ପାଉଡର, ଜିରା ପାଉଡର, ଧନିଆ ପାଉଡର, ନୁନ୍, ହଲ୍ଦି, ମିଟ୍ ମସଲା ସବୁ ଦେଇନେଇଛେଁ। ଆଉ ବଟା ମସଲା ଟିକେ ଦେଇନେଇଛେଁ, ଜିରା ଟିକେ ବାଟଲାଟା ଦେଇନେଇଛେଁ, ଆଉ ଇଟା ଛାନୁଛେଁ ଇହାଦେ। ଆଉ ପୁଟଲ୍ ଟିକେ ଛାନିଦେମି ବୋଲୁଛେଁ। ମୁଇଁ ରାନ୍ଧ୍ଲାଟା ତ ସବୁବେଲେ ଭିଡ଼ିଓକେ ଆନି ନାଇଁ ପାରେ, କାଁ କରିକି ଦେଖୁନ୍, ମୋବାଇଲ୍ ଏକ୍ଲା ଧରିକରି ନାଇଁ ହୁଏ। କିଏ ଗୁଟେ ମୋବାଇଲ୍ ଧରିନେଲେ ଯାକି ଧରା, ବୋଲେ କିଏ ଧରବା? ଆମର୍ ଛୁଆମାନଙ୍କୁ ମୋବାଇଲ୍ ଯଦି ଧର ବଲବ ବୋଲେ ସେ ଛୁଆମାନେ ବୁଝିଥିଲେ ଧରବେ, ନାଇଁ ହେଲେ ନାଇଁ। ମୁଇଁ ହେଥିର୍ଲାଗି ତୁନ୍ ଶାଗ୍ ରାନ୍ଧ୍ଲାଟା ଜହ ମୁଇଁ ଭିଡ଼ିଓ ନିକେ ଆନି ନାଇଁ ପାରେ। ଦେଖ, ଦାଏଲ୍ ଭାତ୍ ଏଟା ଆରାମସେ ଖାଇ ବସିଛେ। ଦେଖ, ଲେମ୍ବୁ ଚିପି ଆନିଛି ଟିକେ, ମୁଇଁ ଲେମ୍ବୁ ଚିପିମି। ଦେଖ, ମିର୍ଚା, ଆଉ ଇଟା ପିଆଜ୍, ଲେମ୍ବୁ, ଆଉ ଇଟା ହଉଛି ପୁଟଲ୍ ଭଜା, ଇଟା ହଉଛି କୁନ୍ଦ୍ରୁ ଭଜା, ଆଉ ଇଟା ହଉଛି ପଣସ୍ ଭଜା। ଏବେ ଦେଖ, ପଣସ୍ ଭଜା, ଆଉ ଇଟା ହଉଛି ସାରୁ ତରକାରୀ, ଆଉ ଦାଏଲ୍। ଖାଇବା ଷ୍ଟାର୍ଟ କର୍ମା ଚାଲ ଏଥର। ଅଂଶୁ ଲେମ୍ବୁ ଚିଟକୁଛେ ଦେଖ ତାରଟା, ଆଉ ଅଂଶ ଖାଉଛେ ଇନୁ। ଆଉ ତାର୍ ବାପା ତ ନାଇଁ ଆସବାର୍ ତେ ନାଇଁ ଖାଇବା, ତାହେଲେ ଆମେ ଖାଇନଉଛୁଁ। ମିର୍ଚା ଚିଟକିମା ଚାଲ, ଦେଖ। କେନ୍ତା ଲାଗୁଛେ କହେମି, ଖାଇକରି କହେମି କେନ୍ତା ଲାଗୁଛେ ଯେ। ଏକ ନମ୍ବର ଲାଗୁଛେ। झपकते ही दुश्मन के ऊपर इतने रैपिड फायर कर देता है कि दुश्मन को संभाले तक का मौका नहीं मिलता और जब तक दुश्मन को कुछ पता चलता है, तब तक वह पूरी तरह से ଆମେ ସବୁ ଖାଇ ସାରିଲୁନ, ଖାଉଛନ୍ ଅଂଶର ବାପା ଇଟା ଦେଖ। ଦେଖ, 7:30, ଅଂଶୁ ଶୁଇଛେ ଭିତରେ। ଦେଖ, ଇହାଦେ ଉଠା ହେଇଛେ ଯେ ସେ ନୁହେଁ ଉଠେତେ। ଆଉ ଅଂଶକେ ଦେଖ, ସେ ଏନେ ଶୁଇ ଆଉ କୁରକୁରେ ଖାଉଛେ ଇଟା। ଆମେ ବି ଇହାଦେ ଟିକେ ହଉଛେ ଉଠିଛୁଁ, ଆଉ ଇଟା ରନ୍ଧା ବଢ଼ା ଷ୍ଟାର୍ଟ କରିନେଲୁନ। ସମକୁ ମୋର୍ ଛୋଟୁ ମୋଟୁ ବ୍ଲଗ୍କେ ସ୍ୱାଗତ। ଭଜା ରେଡି। ଦେଖ। ମନ୍ଦିର୍ ଟିକେ ଯିମୁ ବୋଲଛୁଁ, ଆସ୍ଲେ ତ ଯିମୁ, ନାଇଁ ଆସ୍ଲେ କାଁ କରବ କହ। ଆମେ ବାହାରି ଗଲୁ, ଦେଖ, ଇହାଦେ ମାର୍କେଟକେ। ଦେଖ, ଆମେ କାଁ ଯାଉଛୁ। ଦେଖ। ଦେଖ, ଇଟା ଯାଉଛୁ। ତାପରେ ଆଗକେ ଦେଖ, କେନ୍ କେନ୍ ନିକେ ଯାଉଛୁ। ଇଟା ପଲେଇ ଆସ୍ଲୁ, ଦେଖ, ଶନି ମନ୍ଦିର୍ ଓ ହନୁମାନ ମନ୍ଦିର୍ ଅଛେ। ପହଲାରୁ ହନୁମାନ ମନ୍ଦିର୍ ନିକେ ଯିମୁ, ଦୀପଟେ ଜେଲି ନେମୁ, ତାପରେ ଶନି ମନ୍ଦିର୍ ନୁ ଜେଲି ନେମୁ, ଭୋଗ ଟିକେ ଚଢ଼େଇ ନେମୁ। ଭିଡ଼୍ ଅଛନ୍ କେତେ, ଲାଇନ୍ ଲାଗ୍ଲୁ ଆମେ, ଅଂଶୁ ଆଉ ମୁଇଁ। ପ୍ୟାଣ୍ଟ ଘିନ୍ମୁ ବୋଲୁଥିଲୁ ଭିଡ଼ର୍ ଲାଗି। ଆଜି ଶନିବାର ବଜାରଟା। ଆଜି ଏତେ 9 ବାଜି ଯାଇଥିଲାନ, ଦୁକାନ ବଜାର ସବୁ ବନ୍ଦ କରବାର୍ ଲାଗି ବେଲେ କିନି ଅଂଶୁ କିଛି ନାଇଁ ଖାଇନ। ଆଉ ଫେର୍ ତାପରେ ଘରକେ ପଲେଇ ଆସ୍ଲୁ, ମନ୍ଦିର୍ ନୁ ହେଇକରି ନି ଘରକେ ଡାଇରେକ୍ଟ ପଲେଇ ଆସ୍ଲୁ। ଓ ରାନ୍ଧବାର୍ଟା ବି ତ ସବୁ ଜିନିଷ୍ ଆପଣମାନଙ୍କର୍ ନିକେ ଆନି ନାଇଁ ପାରବାର୍, ସେଥିର୍ଲାଗି ମତେ ଟିକେ ବହୁତ୍ ଖରାପ୍ ଲାଗୁଛେ। ସବୁ ଜିନିଷ୍ ଦେଖାବାର୍ ଲାଗି ମୁଇଁ ଚେଷ୍ଟା କରସିଁ, ହେଲେ କାଁ କରବେ କହୁନ୍, ଦେଖି ମୋବାଇଲ୍ ଧରିକରି ସବୁ ତ ନାଇଁ ହୁଏ ଏକା। ଏକ୍ଲା ମୋବାଇଲ୍ ଧର୍ମି ବେଲେ ମତେ ଭିଡ଼୍ ପଡ଼ିଯାଏସି ଧରିକରି କଲା ବେଲେ। ଆଉ ଚାଲ ଆଗ୍କେ ଦେଖିବେ କାଣା କାଣା ଯେ। ମନ୍ଦିର୍ ତ ଇଟା ଆସ୍ଲୁନ, ମନ୍ଦିର୍ ଭିତର୍କେ ଢୁକ୍ଲୁ। ଦେଖ, ମନ୍ଦିର୍ ନୁ ଆସ୍ଲେ ଶିବ ମନ୍ଦିର୍କେ ଯାଇଛୁଁ। ସଭେ ଶୁଇଲନ, ଆମେ ତ ଇହାଦେ ମୁଇଁ କାମ୍ ସାର୍ଲି। ଆଉ ବାକି ଭିଡ଼ିଓ ମାନେ ଆନ୍ମି ବଏଲି, ନାଇଁ ଆନି ପାର୍ଲି, କାମ୍ ଟିକେ ଥିଲା। ଆଜିର୍ ଭିଡ଼ିଓକେ ଏତ୍କି ନୁ ରଖ୍ମା। ଆଉ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ, ସୋର୍ କରବେ, ଯେନ୍ଥି ହଉ ଆପଣମାନଙ୍କର୍ ଦୟା ଥିଲେ ସବୁ ହେବା। ଟିକେ ଜାଦା ସେ ଜାଦା ସେୟାର କରବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ଟାଟା। ଆଉ ଆଜିର ଲାଗି ତ ଏତ୍କି ଏ। ଆଉ ଫେର୍ କାଲ୍ ନୂଆ ବ୍ଲଗ୍ରେ ଆସ୍ମା। ଦେଖବାର୍ ଲାଗି କଣ୍ଟିନ୍ୟୁ ରହେବେ। ମୁଇଁ ଯାଜ୍ଞସେନୀ। ସମକୁ ବାଏ ବାଏ। ମୋର୍ ବ୍ଲଗ୍‌କେ ଦେଖବାର୍ ଲାଗି ବୋଲିକରି ସଭେ ଅଟକିଥିବେ।